ଭାଇମାନେ, କଦଲୀ ଚାଷ ବଡ଼ା ସୁଖର ଚାଷ। କଦଲୀ ବେଶୀ ମେହନତ ନାଇଁ କରା ପଡ଼େ, ଲେକିନ୍ ଇଟା ସଫିସିଏଣ୍ଟ ପାନି ହେଇଛେ। ଇ ଗୁଟେ ଗଛ, ଏନ୍ତା ଗଛ ହେବାର୍ କଥା ପୁରା। ଇଟା ହଉଛେ ପାନି ଅଭାବ। ବର୍ଷେ ଲାଗିଛେ, ଏଡ଼କିଟେ ଖାଞ୍ଜି ହେଇଛେ କଦଲ। ସେ ବି ଇ ଗଛଟା ବି ହେଇଛେ ଭାଇ, ବର୍ଷେ ଲାଗିଛେ ପାନି ଦେଇ ଦେଇକିରି, ଦେଇ ଦେଇକିରି, ଲେକିନ୍ ଇଟା ଏତ୍କି କଦଲ ହେଇଛେ ବୋଲେ ଇଟା କେତେ ଲାଭ ହେବା କହ? ଗଲା ବର୍ଷ ଭାଇ ଚାଷ କରିଥିନୁ ଯେ ଫାଇଦା ହେଇଥିଲା। ଇ ବର୍ଷ କାଣା ହେବା ଯେ କହି ନାଇଁ ହୁଏ, ଲେକିନ୍ ଇ ବର୍ଷ ଫାଇଦା ହେବା ଲେଖା ଲାଗୁଛେ। ଭାଇ, ସଫିସିଏଣ୍ଟ ପାନି ଦିଅ କଦଲ ଗଛ ମାନକୁ, ନାହେଲେ ପୁରା କଦଲ ଗଛ ବି ପାନିର ଅଭାବ ଲାଗି ବୋଲିକିରି ଗଛ ପୁରା ତାମାନେ ଜଲି ଗଲାନ ଗଛ ବୋଲେ ଚଲେ। ଖରାରେ, ପ୍ରଚଣ୍ଡ ଖରା ହଉଛେ ଇଟା। ଜ୍ୟେଷ୍ଠ ମାସର ଖରା, ଆର୍ ବାଘ ନାଇଁ ଖାଏ ଚରା ବଏଲା। ପାନି କେତେ ଦେବ ରେ? ପାନି ଦେଇ ସଫିସିଏଣ୍ଟ ଦେଲେ ବି କଦଲ ଗଛର ହାଲତ ଦେଖ ପୁରା। ସଫିସିଏଣ୍ଟ ପାନି ଦେଲେ ବି କାମ କରିବ। ସଫିସିଏଣ୍ଟ ପାନି ଦିଅ ଭାଇ। ରାଧେ ଶ୍ୟାମ, ରାଧେ ଶ୍ୟାମ।